ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଜି ଦିନ ହେଲାନ ବୁଧବାର ଆଉ ଆଜି ବ୍ରତ ବି ପଡ଼ିଛେ, ତାପରେ ଆଜି ଅଗଷ୍ଟ 15 ବି। ତ ଏଇଟା ଦେଖୁନ୍, ଛୁଆମାନେ ଶିଶୁ ମନ୍ଦିର ଆମର୍ ଘର ବାଟୁ ଯାଉଛନ୍ ଆଉ ମୋର୍ ପୂଜା ବି ନାଇଁ କରବା ତାଲି। ଏଇଟା ମୁଇଁ ଗାଧି ଗୁଧା କରି ଆଇଛେଁ, ବାକି ଜଲ୍ଦି ଟିକେ ଉଠିକରି କରମି ବୋଲି ଭାବିଥିଲି, ହେଲେ କାଁ କରବ, ଫୁଲ୍ ଫୁଲା ନାଇଁ ତୁଲଲେ ତ ପୂଜା କରି ନାଇଁ ହୁଏ। ତ ନାନୀ ନାଇଁ କାଁ ଫୁଲ୍ ତୁଲି କରି ଆନଲେ, ତାପରେ ଏଇଟା ମୋର୍ ଗଧା ବି ସରିଛେ ଏହାଚିନି। ଆଉ ଏଇଟା ଦେଖୁନ୍, ଛୁଆମାନେ ଯେନ୍ଟା କି ଦେଖଲେ ନାଇଁ କେଁ ଅଗଷ୍ଟ 15 କିଟା ଯାଉଛନ୍, ଭଲ୍ ଲାଗ୍ସି ଦେଖବାର୍ କେ। ଆଉ ଇ ଲୋକର୍ କଥା ବି ଛୋଟ୍ ବେଲଟା ଟିକେ ମନେ ପଡ଼ିଯାଏସି। ଆମର୍ ଗାଁ ମାନକୁ ବି ଆମେ ଏନ୍ତା ଯାଉଥିଲୁ, ଆଉ ଯେନ୍ ଛକରେ ନାଇଁ କେଁ ପତାକା ଗଡ଼ା ହେଇଥିବା, ସେଇଠାନେ ଆମେ ଫେର୍ ଗାଉଥିଲୁ। ତ ହେତେ ବେଲେ ନାଇଁ କେଁ ବହୁତ ବଢ଼ିଆ ଲାଗେ। ଇହାଚିନି ମାଇକ୍ ଇଟା ଧରିକିରି ଗାଇକି ଯାଉଛନ୍, ବାକି ହେତେ ବେଲେ ଯେ ଯେତେ ଜୋରସେ ରଡ଼ି ପାରଲା, ଯାର୍ ଆବାଜ ଟିକେ ବେଶୀ ହେବା ନାଇଁ କେଁ, ତାହାକେ କହେବେ କି ଜବାହରଲାଲ ନେହେରୁ କହ କି ରାନୀ ଲକ୍ଷ୍ମୀବାଇ କହ, ହେନ୍ତାଟା ମାନେ କହେବେ ତାହାଙ୍କୁ କହେବାର୍ କେ। ବାକି ଆମେ ଯେନ୍ ଥାଉଁ ନାଇଁ କେଁ ତିନ୍ ଜଣ ଯେନ୍ ଗାଏବାରଟା, ଖାଲି ରଘୁପତି ରାଘବଟା ଗାଇ ଗାଇ କରି ଯାଉଁ। ତ ହେନ୍ତା ହୁଏ। ତ ଇ ଛୁଆମାନଙ୍କୁ ଦେଖଲା କେ ନାଇଁ କେଁ ବି ଇ ଲୋକଟା ବି ସୋର୍ ପଡ଼ି ଯାଉଛେ। ତ ଚାଲୁନ୍, ଇମାନେ ତ ଇଟା ଆମର୍ ଘର୍ ବାଟୁ କରି ଯାଏସନ୍, ବାକି କେନ୍ ବାଟୁ ଫେର୍ ଇମାନେ ଘୁସନ୍, ଆରି ରୋଡ୍ ବାଟୁ କେନ୍ସି। ଆଉ ଏଇଟା ଦେଖୁନ୍, ହାଇସ୍କୁଲ ବାଲି, ଏଟା ତ ଗଲେ ଛୋଟ୍ ଛୋଟ୍ ଛୁଆମାନେ ଯେନ୍ତା 7 କ୍ଲାସ୍ ତକ୍, ତାପରେ ଏଇଟା 8, 9, 10 ଏନ୍ତା। ଆଉ କେତେ ବଢ଼ିଆ ଲାଗ୍ସି ନା ଏନ୍ତାଟା ମାନେ। ଆଉ ରୁଡ଼େ ଦେଖବ ତ କେନ୍ ପ୍ରକାର, ଯେନ୍ ସ୍କୁଲ କେ ନାଇଁ କେଁ ଯେନ୍ ଡ୍ରେସ୍ ମାନେ। ତ ଏଇଟା ଦେଖୁନ୍, ସବୁ ସ୍କୁଲଟା କେତେ ବଢ଼ିଆ ଦିଶୁଛନ୍ ହାଇସ୍କୁଲ ବାଲି ଦେଖୁନ୍। ତ ଚାଲୁନ୍, ମୋର୍ ପୂଜା ପାଠ ସରସି। ତ ଏଇଟା ଦେଖୁନ୍, ପୂଜା ତ କରି ସାରଲିନ। ଆଜି ପରେ ଜଲ୍ଦି ଉଠାବାର୍ ଅଛେ, ଯେନ୍ଟା କି 10 ବଜେ ତକ୍ ଭୋଗ ଲଗେଇ କରି। ତ ମୁଇଁ କାଣା କରମି ବୋଲୁଥିଲି, ଭାବଲି ପହେଲା କି ଖିଚଡ଼ି ଟିକେ ଆଉ ଖଟା ଟିକେ କରିଦେମି ବୋଲିକରି, ପାତାଲ୍ ଘଣ୍ଟା ଖଟା। ଫେର୍ ଭାବଲି ହେନ୍ତା କରମି ଯାହା ମିଠା ବି ଲଗେଇଦେମି, ଯେନ୍ଟା କି ଖିରି ଟିକେ ରାନ୍ଧିଦେଲେ ଠିକ୍ ହେବା। ଖିଚଡ଼ି ନାଇଁ ରାନ୍ଧି କରି ଖିରିଟା ରାନ୍ଧି ଦେସି, ଯେନ୍ଟା କି ମିଠା ଆଉ ଚାଉଲ୍ ଦୁଇଟା ହେବା। ତ ହେନ୍ତା ବୋଲିକରି ଭାବଲି ଆଉ ତାପରେ ମୁଇଁ ରାନ୍ଧି ବସଲି। ତ ଦେଖୁନ୍, ଇଟା ରାନ୍ଧିକରି ଆନଲିନ। ପହେଲା ଖିରି ଆନିଛେଁ ଆଉ ବରା କରିଦେଇଛେଁ, ଯେନ୍ଟା କି ଅଟାର ବରାକେ ମୁଇଁ କରି ପକେଇଛେଁ ଗୁଡ଼୍ ଟିକେ ଦେଇକରି। ଆଉ କିଛି କରି ବି ନାଇଁ ପାରଲି। ହଁ, ତ କିଛି ବି ନାଇଁ କରି ହେଲା, ଯେନ୍ଟା କି ଟାଇମ୍ ନାଇନ ନା, ହେଥିର୍ ଲାଗି। ତ ପୂଜା ପାଠ ସରଲା 8:30। ହଁ, ଆସଲେ କର୍ମା, ହଁ। ଦେମି, ଦେମି, ଚାଲ୍, ଚାଲ୍, ଚାଲ୍ ଦେମି। ତ ଏଇଟା ଦେଖୁନ୍, ମୋର୍ ସବୁ ଆନିକି ରେଡ଼ି କରିଛେଁ। ଆଉ ଥରେ ତ ସକାଲେ ଯେନ୍ ପୂଜା କରିଥିଲୁ, ସେଟା ଗାଇ ଗୁଆ କରି ଯାଇ ସାରଲେନ ନାନୀ ଘରେ, ତ ମନ୍ଦିର୍ ମୁନ୍ଦ୍ରା ବି ଆସି ସାରଲେନ। ତ ଏଇଟା ଦେଖୁନ୍, ନାନୀକେ କହିଲି ଟିକେ ଛାନି ଦିଅ ବୋଲିକରି, ଆଉ ଅଟା ହାତ୍ କିନି ତ କେତେ ଧୁଇ ଧୁଇ କରି ଫେରି କରବ, ତ ତେଲ୍କେ ଟିକେ ପାଏନ୍ ପଡ଼୍ସି କିନି, ତ ହେଥିର୍ଲାଗି ତାହାଙ୍କୁ ଟିକେ ଛାନି ଦିଅ, ମୁଇଁ ଦେଇ ଦଉଛେଁ ବରା ବୋଇଲି, ଆଉ ହେନ୍ତା କରି ଦେଖୁନ୍ କରି ପକେଇଛେଁ। ତ ଆଜି ହାଛିନି ଏଇଟା ଯେନ୍ ଭଏସ୍ ଦଉଛେଁ ଏତେବେଲେ ମିଲ୍କିର ବର୍ଥଡେ ଅଛେ କିନି ଆଜିକା। ତ ଆଜି ହଉଛେ ଶୁକ୍ରବାର, ତ ଏଇଟା ଭଏସ୍ ଦେଲା ବେଲେ ଇଏ ଆଇଛେ। ତ ସେ ରେଡ଼ି ହେଇ ସାରଲାନ, ଶୁନଲେ ତ ତାର୍ ଚଣ୍ଡରେ ସେ ଲଗେଇ ସାରଲାନ, ଲିପଷ୍ଟିକ୍ ଲଗେଇ ସାରଲାନ, ତାପରେ ଯେ ପାଉଡ଼ର ଟିକା ସବୁ ଲଗେଇ ସାରଲାନ, ଆଉ ଏଟା ଆଇଛେ। ତ ଏଇଟା ଦେଖୁନ୍, ମୁଇଁ ଚଢ଼େଇ ଦଉଛେନ, ଆଉ ତ ସେମାନେ ଦୁଇ ଲୋକ୍ ନାଇଁ ବାନ୍ଧବାର୍, ଆଉ ମତେ ତ କଲେ ଚଲବା ବୋଲଛନ୍, ତ ହେଥିର୍ ଲାଗି ମୁଇଁ କରୁଛେଁ। ଆଉ ଚତୁର୍ଦ୍ଦଶୀ ଦେଇଥିଲି, ସଂକଳ୍ପ ହେଇଥିଲି କିନି, ତ ହେଥିର୍ ଲାଗି 3 ମାସ୍ ଗଲା, ତାପରେ ଯାଇକି ମୁଇଁ ମନ୍ଦିର୍ ବି ଯାଇଛେଁ। ଆଉ ସେନ୍କେ ଗଲେ ବି ମୁଇଁ ମହାପୁରୁକେ ନାଇଁ ଛିଁବାର୍ କହ ତ, ଭଟ୍ଟାରେ ତାମାନେ ଯେନ୍ ବସିକରି ଚଢ଼ାସନ୍ ହେଟା କରସି, ସାଇଡ଼୍କେ ବସିକରି, ଆଉ ହେନ୍ତି ବି ମୁଇଁ ମହାପୁରୁକେ ଛିଁ ନାଇଁ ଯିବାର୍ ଥିଲି। ନାନୀ ଯାଏସନ୍ ବତୀ ବୁତା ଚଢ଼େଇ, ନାହେଲେ ଫୁଲ୍ ଫୁଲା ମଖେଇ ଯାଏସନ୍, ବାକି ମୁଇଁ ନାଇଁ ଯାଏ। ତ ଏଇଟା ଦେଖୁନ୍, ବତୀ ବୁତା ଜାଲିଦେଲି, ତାପରେ ଏଇଟା ଭୋଗ ଭୁଗା ଲଗେଇଦେଲି, ଖିରି ଆଉ ବରାକେ। ଆଉ ତାପରେ ସବୁ ରନ୍ଧା ବଢ଼ା ବି ମୁଇଁ କଲି, ଯେନ୍ଟା କି ଭାତ୍, ଦାଏଲ୍, ତରକାରୀ, ଆମିଲ୍। ଆମିଲ୍ ଟିକେ ନାଇଁ ରାନ୍ଧଲେ ତ ଅରୁଆ ଭାତ୍ ଯାଏନି ଟଣ୍ଟିକେ ସତେ। ତ ଆପଣମାନେ କେନ୍ତା କରସନ୍ ଯେ ବତାବି। ଆଉ ଯେନ୍ତା କଲେ ବି ନାଇଁ ଅରୁଆ ଭାତ୍ ରାନ୍ଧଲେ ପାତଲ୍ ଘଣ୍ଟା ଖଟା, ନାଇଁ ହେଲେ ତ ଆମିଲ୍ ତୁନ୍ ଟିକେ ରାନ୍ଧବାର୍ ଜରୁରୀ ଏ। ତ ହେନ୍ତା କରି ରାନ୍ଧି ପକାଲି। ଆଜି ଫେର୍ ଛୁଆମାନେ ଆସ୍ଲେ ଯେନ୍ଟା ଜଲ୍ଦି ଯାଇକରି 7 ବଜେ ଗଲେ, କେତେ 8:30 ବଜେ ପଲେଇ ଆସ୍ଲେ। ହଁ, ତ ହେଥିର୍ ଲାଗି ବି ଟିକେ, ଇଆଡ଼େ ଫେର୍ କରବ ତ କେତେ ହରବରେ ହେଲେ କରବ, ପୁରା ହଇରାଣ ହେଇଯିବ ଝନେ ଲୋକ୍, ପୁରା ଘାଣ୍ଟି ହେଇଯିବ ସତେ, ମହା ମୁସ୍କିଲ୍ ଏ। ମତେ ତ ଘାଏକେ ପୁରା କେନ୍ତା ଲାଗି ଯାଏସି ନାଇଁ କହନ। ଆଉ ମୁଇଁ ସବୁଦିନ ତାର୍ମାନେ ଏନ୍ତା କାମ୍ କରିକରି ମୁଇଁ କେନ୍ତା ଫେର୍ ଏକ୍ଲା ଏତେ କାମ୍ କରସି ବୋଲି ମୁଇଁ ବି ଭାବି ନାଇଁ ପାରେ। ଆଉ ମୁଇଁ ତ ଦେଖି ନାଇଁ ପାରେ ନା, ମୁଇଁ ସବୁବେଲେ ଯେତେବେଲେ ସମସ୍ତେ କରୁଥିଲେ ବି ସେମାନେ ଦୁଇ ଜଣ, ତ ଆଜି ତ ନାଇଁ କରି, ତ ହେନ୍ତା ଲାଗି ଜାନିଛନ୍ ତ, ହେନ୍ତା ପ୍ରୋବ୍ଲେମ୍ ଲାଗି ନାଇଁ କରି ମିଲ୍କିର୍ ମା। ତ ମୋର୍ ଜେଠାନ୍ ବି ଥିସନ୍, ସେମାନେ ବି ନାଇଁ କେଁ, ସେମାନେ ବି ଯେତେବେଲେ କରୁଥିଲେ ନାଇଁ କେଁ ପୂଜା ପାଠ୍, ଯେତେବେଲେ ପୂଜା କରୁଥିଲେ ମୁଇଁ ସାଡ଼େ ଅଧା ରାନ୍ଧି ଦେଇଥିମିନ। ଯଦି ସେମାନେ ଇଆଡ଼େ ଭୋଗ ଲଗେଇବେ, ମୁଇଁ ସାଡ଼େ ଖାଇବାକେ ଦେଇ ଦେଇଥିମିନ। ତ ହେନ୍ତା କାମ୍ ମାନେ ମୁଇଁ କରେଁ। ଫେର୍ ଇହାଛିନି କାଣା ମୋର୍ ଅସୁବିଧା ହଉଛେ କି କାଣା ମୁଇଁ ନାଇଁ ଜାନ୍ଲି ବି, ମୁଇଁ ବି ବୁଝି ନାଇଁ ପାରବାର୍। ସେ କଥା ଛାଡ଼, ଯେନ୍ଟା କି ଘରର୍ କଥାଟା ମତେ ଭଟାକି ଆନବାର୍ କେ ଭଲ୍ ନାଇଁ ଲାଗେ। ଫେର୍ ବି ଟିକେ ଟିକେ ଏତେ ବାଧି ଯାଏସି ନି କେଁ, ବହୁତ ଖରାପ ଲାଗ୍ସି। ଘାଏ ଘାଏ ଏନ୍ତା ଯେନ୍ ଭିଡ଼ିଓ କରୁଛେଁ, କହିଯା ବୋଲିକି ମୁଇଁ ବହୁତ କଣ୍ଟ୍ରୋଲରେ ତାମାନେ ଥିସି, ଏତେ କଣ୍ଟ୍ରୋଲରେ ରାଗ୍କେ ମୁଇଁ ରଖ୍ସି, ମୁଇଁ ନିଜେ ବି ଭାବି ନାଇଁ ପାରେ। ଆଉ ରାତିକେ ସେଟା ନିକେ ବହୁତ ମତେ ଝୁମରା ନାଇଁ ଲାଗେ, କନ୍ଦା ଲାଗ୍ସି ବହୁତ ଟି। ତାମାନେ ଏନ୍ତା ପରିସ୍ଥିତି ମାନେ ମତେ ଦେଖବାର୍କେ ପଡୁଛେ ବୋଲିକିରି ଏତ୍କି କରି କରି ଯଦି ମୁଇଁ ଏନ୍ତା ପରିସ୍ଥିତି ଦେଖୁଛେଁ, ଲୋକ୍ ବସି ଥାଇକିରି କେନ୍ତା ପରିସ୍ଥିତି ମାନେ ନାଇଁ ସାମ୍ନା କରୁଛନ୍ କି କାଣା ହେବା କି ସେଟା ଭଗବାନ ଜାନେ ବୁଆ, ମୁଇଁ ବି ଏତେ କଥା ନାଇଁ ଜାନି। ତ ଏଟା ଦେଖୁନ୍, ମୋର୍ ପୂଜା ପାଠ୍ ସବୁ ଆଲତି ଉଲତା ଦେଇ ସାରିଲିନ। ଥରେ ତ ଆଲତି ଦେଇଥିଲି, ଫେର୍ ଏଟା ଯେତେବେଲେ ମହାପୁରୁକେ ଉଠାବାର୍ ଅଛେ ନାଇଁ କେଁ, ହେତେବେଲେ ଏଇଟା ମୁଇଁ ଆଲତି ଦେଇ ଦଉଛେଁ। ତ ଆଲତି ଦେଇ ସାରିଲି, ତାପରେ ଯାଇକି ଏଇଟା ମୁଇଁ ଉଠାମି। ତ ସବୁ ଏଇଟା ରଖିଛେଁ, କେନ୍ତା ହେବା କି ଜାନେ। ମିଲ୍କି, କାଁ କରୁଛୁ ଧନ? ଯା, ନୂଆ ଡ୍ରେସ୍ ପିନ୍ଧବୁ ଯା, ତୋର୍ ଲାଗି ଦାଦା ହେନି ଗିଫ୍ଟ ଆନି ଦଉଥିବେ। ତ ସେ ଗିଫ୍ଟରେ କାଣା ନେବା କି ଜାନିଛି, କିଛି ତ ନାଇଁ କହେବାର୍, ବାକି ସମସ୍ତେ ପଇସା ପତର୍ ତ ଦେଇଦେଲେନ ମିଲ୍କିଟା। ତ ଏଇଟା ଦେଖୁନ୍, ମୁଇଁ ତିନି ଜଣଙ୍କଟା ଚଢ଼େଇ ଦେଇଛେଁ। ଆଉ ତିନି ଜଣକା ଚଢ଼େଇ, ଏଇଟା ନାଇଁ କେଁ ଭୋଗ ଲଗାଲି, ଆମେ କେତେ ହରବର ଥିଲି ଯେ ନାଇଁ କହନ, ସାଡ଼େ କାଣା କି ଚାଉଲ୍ ଲଗେଇ ଦେଇଥିଲି କିନି ଅରୁଆ ଭାତର, ତ ହେଥିର୍ ଲାଗି ବହୁତ ଟେ ମାନେ ହରବର ଥିଲି, କାଣା କି ହେଇଯିବା ବୋଲିକରି। ହେଇଗଲେ ଫେର୍ ସାଡ଼େ ଗିଲ୍ ହେଇଗଲେ ଗଲା ହାଁଡ଼ି ଭାତ୍, ତ ହେନ୍ତା ସବୁ କିଛି ଦେଖବାର୍କେ ପଡ଼୍ସି। ମୁଇଁ ଯେନ୍ ଜିନିଷ୍ଟେ ବସେଇ ଦେଲେ ମୁଇଁ ବସିଥୋ ନାଇଁ ବୋଲେ ମୋର୍ କଥା ମୁଇଁ କହୁଛେଁ, ଏଥିର୍ ଲାଗି ବୋଲି ମୁଇଁ ବହୁତ ଟେ ଖରାପ୍ ହେସି। ଆଗରୁ ଗଲା ଭିଡ଼ିଓରେ ବି ମୁଇଁ କହିଛେଁ, କାଏଁ ଏଥିର୍ ଲାଗି ହେନ୍ତା କଥା ମାନେ କହେସି ଜାନିଛନ୍ କାଏଁ? ଯେନ୍ ଦିନ ଟିକେ ନିକେ ମତେ ବେଶୀ ଟେ ବାଧିଥିସି, ହେଇ ଦିନ ମୁଇଁ ହେନ୍ତା କଥା ମାନେ ତାମାନେ କହେସି ଟିକେ ଟିକେ ଭିଡ଼ିଓରେ। ତ ଫେର୍ ଭାବସିଁ କି ନାଇଁ ନାଇଁ, ସୋସିଆଲ ମିଡ଼ିଆରେ ଏଇଟା ଭଲ୍ ନାଇଁ କହେବାର୍ଟା ଘରର୍ କଥା ବୋଲିକରି। ତ ହେନ୍ତା ଯେତେ ଲୋକ୍ ବି ମୋର୍ ସବସ୍କ୍ରାଇବର୍ ଅଛନ୍, ଯେନ୍ତା କି 2000 ଲୋକ୍ ହେଇଗଲେନ, ତ ହେଥିରୁ କମ୍ ଦେଖୁଛନ୍, ଫେର୍ ବି ଯେନ୍ ଦିନ ଯାଉଛି, 1000 ଉପରେ ବି ଯାଉଛି ଗୁଟେ ଗୁଟେ ଭିଡ଼ିଓ, ତ ମତେ ବହୁତ ଖୁସି ଲାଗଲା। ମୋର୍ ତ ହେତ୍କି ଭ୍ୟୁ ବି ନାଇଁ ଯାଇଥାଇ କେବେ। ଇଥର ଇ ବର୍ଷ ଫାଷ୍ଟ ତାମାନେ ଗଲାନ ଦୁଇଟା ଭିଡ଼ିଓ ହେତ୍କି ଭ୍ୟୁ ଯାଇଛନ୍। ତ ବହୁତ ବହୁତ ଧନ୍ୟବାଦ ଯେନ୍ମାନେ ବି ଦେଖୁଛନ୍। ତ ହେଥିର୍ ଲାଗି କହିଦେସି, ଯେନ୍ ଦିନ ଟିକେ ବହୁତ ଖରାପ ଲାଗ୍ସି। ତ ହେନ୍ତା ହଉଛି। ତ ତାଙ୍କଟା ମାନେ ମୁଇଁ ରଖିଦେଲି। ଆଉ ଏଇଟା ଦେଖୁନ୍, ମୁଇଁ ସବୁ ମହାପୁରୁକେ ଇହାଛେନି ଉଠେ ଉଠା ଦେମି। ବର୍ଷା ନାଇଁ କେଁ, ନାଇଁ ତ ହେବାର୍ ଇହାଛେନି, କେନ୍ତା ହେବା କି ଜାନେ। ବର୍ଷା ହେଲେ ନାଇଁ କେଁ ଏଠାନେ ପାଏନ୍ ରହିଯାଏ ବୋଲି ମୁଇଁ ଚିନ୍ତା କରିଥିଲିନ, ଯେନ୍ଟା କି ପାଦେ ପାଦେ ପାନି ଠିଆଡ଼ି କରି କରବୁ। ଆଉ ମୋର୍ ପାଦ୍ର ଅବସ୍ଥା ଜାଣା ହେଇଛେ ଯେ କାଣା କହେମି ଆଉ। ଫଟୋ ଘିଚିକରି ତାମାନେ ନେଇଥିଲେ ଦେଖେଇ ଉଷୋ ଆନବାର୍କେ। ତ ସେଟା ବେଲେ କିନି ସେ ମାଛ୍ କାତି ହେଇଛେ କାଁ ବେଲେ, ତ ମାଛ୍ କାତି କୁତା ତ ନାଇଁ ହେଇ, ମୁଇଁ ମାଛ୍ କାତି ହେଲେ ଜାନି ନାଇଁ ପାରତ କାଏଁ, ହେନ୍ତାଟା ନାଇଁ ହେଇ କିଛି। ବାକି ଗୋଡ଼ ନାଇଁ କେଁ ପୁରା ଖାଲ୍ ଖାଲ୍ ହେଇକି, ସେ କେତେଟା ବି ନାଇଁ ଖାଇ, ବାକି ଖାଲ୍ ଖାଲ୍ ହେଇକିରି କେନ୍ତା ଗୁଟେ ହେଇଛେ। ତ ହେଟା କି କହେଲା କି ପାନି ଲାଗି ଏନ୍ତା ହଉଛେ ବଏଲା, ଆଉ ଡାକ୍ତର ଇଏ କହେଲା। ତ ଚାଲୁନ୍, ପୂଜା ପୂଜି କରି ସାରସିଁ, ତାପରେ ମୁଇଁ କଥା ଲାଗୁଛେଁ। 2:30 ବାଜଲାନ। ଆଜି ଟିକେ ଜଲ୍ଦି ଆମର୍ ଖୁଆ ପିଆ ସରଲା, ଯେନ୍ଟା କି ରନ୍ଧାବଢ଼ା ବି ଟିକେ ଜଲ୍ଦି ସରଲା। ତ ଜଲ୍ଦି ବେଲେ କାଣା, ରନ୍ଧାବଢ଼ା ହେଇ 12, 12:30 ବଜେ ଭିତରେ ସରିଯାଉଛେ, ବାକି ଖୁଆ ପିଆଟା ଟିକେ ଡେରି ହେସି। ଆଜି ଛୁଆମାନେ ଥିଲେ କିନି ଘରେ, ଅଗଷ୍ଟ 15 ତାରିଖ, ତ ହେଥିର୍ ଲାଗି ଛୁଆମାନେ ଥିଲେ, ତ ସେମାନେ ଜଲ୍ଦି ଟିକେ ଗଧା ଗଧି କରି କରି ଯେନ୍ତା ସ୍କୁଲରୁ ଆସିଲେ, ତାପରେ ଖୁଆ ପିଆ ଷ୍ଟାର୍ଟ କରିଦେଲେ। ତ 2:30 ବାଜିଛେ, ଖୁଆ ପିଆ ସରଲାନ। ଆଉ ଯାହା ବି ହଉ, ଜଲ୍ଦି ମୋର୍ ସବୁ ସାମାନ ବି ହେଇଗଲା। ଖିରି ଟିକେ ଆଉ ବରା ଯୁଡ଼େ ମୁଇଁ କରିଦେଇକରି ମହାପ୍ରଭୁଙ୍କନୁ ଭୋଗ ଲଗେଇ ତାପରେ ଉଠେଇଦେଲି। ଆଉ ତାପରେ ଯାଇକିରି ଆମେ ଖୁଆ ପିଆ କରିଛୁଁ, ଯେନ୍ ବି ଭୋଗ ରାଗ ଖାଇଛୁଁ। ତ ମଜା ଘଷା ବି ସବୁ ସରଲାନ। ଆଉ ଚାଲୁ, ମିଲ୍କି ବି ଯାଇଥିଲା ଆଜିକା, ଆଉ ତାହାକେ ଶାଢ଼ୀ ସୁଢ଼ା ପିନ୍ଧେଇକିରି ଆନବ ବୋଲୁଥିଲେ, ବାକି ଶାଢ଼ୀ ଥୁଡ଼ି ନାଇଁ ପିନ୍ଧବା କାଁ, ଶାଢ଼ୀ ବି ନାଇଁ ପିନ୍ଧେ, କିଛି ନାଇଁ ପିନ୍ଧେ। ତ ହେଥିର୍ ଲାଗି ତାର୍ ଡ୍ରେସ୍ ପିନ୍ଧିକିରି ନାଇଁ କେଁ ଛୋଟ୍ ପତାକାଟେ ଧରିକରି ହେ ଯାଇଛେ। ଦେଖୁଁ କାଣା ହଉଛେ ଯେ, ଆଉ 4 ବଜେ ତକ୍ ଆଉ ଯାହା କିଛି ହେବା ଟିକେ ରହୁଛେ ଆପଣମାନଙ୍କର ସାଙ୍ଗେ ଆଉ ସେୟାର କରିମି। ରୁଟି କରାକୁରି ସବୁ ସରଲାନ। ଆଉ କେତେଟେ ବର୍ଷା ହେଲା ନାଇଁ କହନ, ନାଇଁ କହନ ବୋଇଲେ ବେଶୀ ବର୍ଷା ନାଇଁ ହେନ୍ତା। ସବୁଆଡ଼େ ତାମାନେ ମେଘ ପାଏନ୍ ଘିଡ଼ି ଘିଡ଼ି କରି ଟିକେ ବର୍ଷୁଛେ, ଆଉ ଇହାଛେନି ବି ବର୍ଷୁଛେ ଖାଲି। ଟାଇମ୍ କେତେ ହେଲାନ? 6:30, 7 ବାଜଲାନ, 6:30, ହଁ, 7 ବାଜଲାନ। ଆଉ ଆମର୍ ଏଡ଼ଜଷ୍ଟ ଫ୍ୟାନ୍ ବି ଟିକେ ଖରାପ ହେଇଯାଇଛେ କିନି, ତ ଇହାଛେନି ନେଲେ, ମେକାନିକ୍ ଆସିଥିଲେ କିନି, ତ ସେ ଉପରେ ନେଲା ହେଇଛେ। ତ ଏଡ଼ଜଷ୍ଟ ଫ୍ୟାନ୍ ହେଲେ ବି ନିକା ବହୁତ ଟିକେ ଗରମ ଲାଗୁଛେ, ବହୁତ ଗରମ ଲାଗୁଛେ। ବର୍ଷା ହେଲେ ବି, ଯେତେ ବି ବର୍ଷା ହଉ ନାଇଁ କେଁ, ଘର୍ ଥଣ୍ଡା ଲାଗୁଛେ, ବାକି ଯେତେବେଲେ ଢୁକବ ନା ଘରକେ ପୁରା ଗରମ ଲାଗୁଛେ। ଆଉ ଇ ମୋର୍ ଶାଢ଼ୀଟା ଥୁଇମି ଥୁଇମି ବୋଲୁଛେଁ, ଦେଖୁନ୍ ଥୁଇ ନାଇଁ ପାରବାର୍, ହେନ୍ତା ହଉଛେ। ଆଉ ମୁଇଁ ଭିତରେ ଗୁଟେ ତାର୍ ହେଥିରେ ଲଗେଇ ଦେଇଛେଁ, କପଡ଼ାଟା ସବୁ ଶୁଖବା ବୋଲିକରି। ଆଉ ଚାଲୁନ୍, ମୋର୍ ଛୁଆ ଗୁଟେ ଯାଇଛେ ଟିଉସନ୍, ଆଉ ଗୁଟେ ନାଇଁ ଯାଇ, ଇହାଛେନି ପଢ଼ାପଢ଼ି କରୁଥିଲା, ତ ସେ ବି ଗଲାନ, ଟିଭି ଟୁଭା ଦେଖିକି କାହିଁ ଯାଇଛେ କିଏ ଜାନେ। ଆଉ ମୁଇଁ ଯାଏସି ଟିକେ ଘର୍ ଦ୍ୱାର୍ ସଫା ସୁତରା କରିମି। ଆଉ ରନ୍ଧା ବଢ଼ା ସରିଛେ, ଟିକେ ଫ୍ରେଶ୍ ଫୁର୍ସା ଟିକେ ହେଇଦେମି, ମୁହଁ କାନ୍ ଧୁଆ ଧୁଆ କରିମି। ଭାବଲି ପହେଲା ଭିଡ଼ିଓ ଏଣ୍ଡ କରିଦେସି ବେଲେ, କାଏଁଥିର୍ ଲାଗି ଲାଇଟ୍ଟା ପଲେଇ ଗଲେ ଫେର୍ ଏଣ୍ଡ କରି ନାଇଁ ହେବାର୍, ହେଥିର୍ ଲାଗି। ତ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବି। ଆଉ ଇଥର ନୂଆ ଲୋକ୍ ଯେନ୍ମାନେ ନାଇଁ ବାନ୍ଧବାର୍ ତାଲି ବ୍ରତ, ତ ତାହାଙ୍କୁ ବ୍ରତ ଦିଆ ନି ହୁଏ। ବଲେ ଅଧା ବେଲରୁ ଆମେ ଉଠାଲୁ କିନି 10 ବଜେରୁ, ତ ହେଥିର୍ ଲାଗି ଯେନ୍ଟା ଦିନ ଭରିଆ ଥିସି ହେଟା ବାନ୍ଧସନ୍। ଆଉ ପଚରା ବି ନାଇଁ ପଡ଼େ। ମଗଶିର୍ ମାସର୍ ଉଜଲ୍ ପକ୍ଷେ ନାଇଁ କେଁ ଯେନ୍ ପଡ଼୍ସି ଦଶମୀଟା, ହେଦିନ ଯଦି ବର୍ତ କଲା ତ ଆଉ କାହାକେ ପଚରା ବି ନାଇଁ ପଡ଼େ, ହେଟା ନୂଆ ଲୁକ୍ ବି ଦେଲେ ଚଲସି। ତ ହେଥିର୍ ଲାଗି ଆଉ ଏଥର ନୂଆ ଲୁକ୍ ନାଇଁ ବାନ୍ଧନ୍ ବଏଲେ। ଆଉ ଆମେ ପଚରି ବି ଯାଇଥିଲୁ କି ନାନୀ ଘରକେ, ତ ନାନୀ ଆଇଥିଲେ ତ ସେମାନେ ବି କହିଲେ ଖିରି ଖୁରା ଟିକେ ଲଗେଇକରି ଉଠେଇ ଦବୁ ବୋଲିକରି। ଆଉ ହେନ୍ତା କରିକରି ଆମର୍ କାମଟା କଟିଗଲା। ତ ଚାଲୁନ୍, ଆଉ ଆଜି ଭିଡିଓ କେନ୍ତା ଲାଗଲା ଯେ ବତାବି। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର।